1 ମିଲିୟନ। ଭାଇ ସାହାବ, ମତେ ତ ବିଶ୍ୱାସ ହିଁ ନାଇଁ ଲାଗବାର୍ ଯେ ମୋର୍ ରିସେଣ୍ଟ ଭିଡିଓରେ 1 ମିଲିୟନ ଭ୍ୟୁଜ୍ ଯାଇଛେ। ଏଥର ତ ସମକୁ ସରସତିଆ ଖୁଆବାର୍‌କେ ହିଁ ପଡ଼ବା। ହାଇ, ହ୍ୟାଲୋ, ନମସ୍ତେ, କେନ୍ତା ଅଛନ୍ ସମସ୍ତେ? ସବୁ ବନେ ବନେ ତ? ତ ସକାଲୁ ସକାଲୁ ଆମର୍ ଉତ୍କଳ ୟୁନିଭର୍ସିଟିନୁ ବାହାରବାର୍ ଆଗରୁ ମୁଇଁ ଭଗବାନଙ୍କର ଦର୍ଶନ ଟିକେ କରିନେଲି। କାଏଁ ଯେ କି ଏଜକା ଆମର୍ ଅବ୍ୟୟ ବାବୁ ଆଉ ବିରାଟ କୋହଲି ଦୁଇଟା ମହାନ ବ୍ୟକ୍ତିଙ୍କର ଜନ୍ମଦିନ ଏ। ଯେ ଆମେ କାହିଁ ଯାଉଛୁଁ ଭାବୁଥିବେ ନି? ଆମେ ଯାଉଛୁଁ ସିଲଭର ସିଟି କଟକ। କାଏଁ ଯେ କି ବାଲିଯାତ୍ରା ମୂଲ୍ ହେଲାନ ହୋ, ଦେଖି ନାଇଁ ଯାଉନ କେଁ? ନିନି ସାଙ୍ଗେ ଲାଗି ଲାଗି କେତେବେଲେ ଆମେ କଟକ ପହଞ୍ଚି ଯାଏସୁଁ ଜନା ବି ନାଇଁ ପଡ଼େ। ଆଉ କଟକ ପହଞ୍ଚିଲା ପରେ ଯେନ୍ ଶାନ୍ତି, ତେହେରୁ ମୁଇଁ ମୋର୍ ବ୍ଲଗ୍‌ଟା ଷ୍ଟାର୍ଟ କରିନେସି। ଆପଣମାନେ ବି ମୋର୍ ବ୍ଲଗ୍ ଦେଖିକିନା କହୁଥିବେ ନି, ମନ କରୁଛେ, ମନ କରୁଛେ ଯାତ୍ରା ଦେଖାକେ। କଟକ ଆସିକରି ମୁଇଁ ଫେରି ଦହିବରା ନାଇଁ ଖାଏମି, ହେଟା ଆଉ ହେଇପାରବା? ତ ଦହିବରା ଦନେ ଖାଇକିନା ଆମେ ଆସିଯାଏସୁଁ ଡଙ୍ଗା ଭସାବାର୍ ଲାଗି। ଇ ବାବୁକେ ଶୋଷ୍ ଲାଗୁଥିସି ତ ଇତାର୍ ଲାଗି ପାନିର୍ ଯୁଗାଡ଼ ଟିକେ କରିନେସୁଁ। ଆଉ ଇମାନଙ୍କର୍ ଫଟୋ ଉଠା କେଭେଁ ସରସି? ଇମାନେ ହଉଛନ୍ ସାଧବ ବୋହୂମାନେ। ଆଉ ଆପଣମାନଙ୍କୁ ଯଦି ଇତାର୍ ଡିଟେଲ୍ ଭିଡିଓ ଦେଖବାର୍ ଅଛେ, ତ ଆପଣମାନେ ଯାଇକିନା ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଦେଖିପାରବେ। ଆପଣମାନଙ୍କୁ ଯଦି ଇ ଭିଡିଓର ସେକେଣ୍ଡ ପାର୍ଟଟା ଦରକାର ବେଲେ ଆପଣମାନେ କମେଣ୍ଟ ସେକ୍ସନରେ ଜଣାବେ। ଆଉ ବଜା ବଜାଲେ ମୋର୍ ଗୋଡ଼ ଠରିଲାନ। ଯେ ମୋର୍ କଥାଟା ଛାଡୁନ୍, ଆଉ ଆପଣମାନେ କଟକ ବାଲିଯାତ୍ରା ଉପରେ କାଣା ଜାନିଛନ୍ ଯେ କମେଣ୍ଟରେ ଜଣାବାରଟା ନାଇଁ ଭୁଲବେ। ରହୁଛେଁ ମୁଇଁ, ଜୁହାର।